ଇଟା ନି କାଲିରର୍ ଭିଡିଓ ଏ। ଇନ ବହୁତ ଜୋରସେ ବର୍ଷା ହଉଛେ। ଆଉ ମୁଇଁ ସବୁଦିନ କହେସିନି ଇନ ଅନ୍ଧାର ନା ହୁଏ, ଅନ୍ଧାର ନା ହୁଏ, ବହୁତ ଲେଟ୍ରେ ଅନ୍ଧାର ହେସି ବୋଲି। ବାକି ଇଟା ନି 3-4 ବଜେ କିନି ପୁରା ଅନ୍ଧାର ହେଇଥିଲା। ଏତେ ଅନ୍ଧାର ଯେ ନି ଘରେ କିଛି ଦିଶୁ ହିଁ ନାଇଁ ଥାଇ। ଲାଇଟ୍ ଅନ୍ କଲେ କି ଦିଶୁଥିଲା, ଏତ୍କି ଅନ୍ଧାର ହେଇଥିଲା। ତ ଆସ୍ଲେ ଆଉ ମତେ କହୁଛନ୍, ଚାଲ୍ ଟିକେ କାଣା ବନାବୁ, ଚଟପଟା ଜିନିଷ୍ ଖାଇବାର୍ ଲାଗି ମନ୍ ଲାଗୁଛେ କହେଲେ। ବାକି ମତେ ବିଲକୁଲ୍ ମନ୍ ନାଇଁ ଲାଗୁଥାଇ। ମତେ ନି ଏତେ ଅଳସୁଆ ଲାଗୁଥିଲା ନା କହନ। ତ ମୁଇଁ କାଁ କଲି ନା, ଇଟା ବେସନରେ ସେ ସିମଲା ମିର୍ଚା, ପିଆଜ୍ ଛୋଟ୍ ଛୋଟ୍ କରି କାଟିକି ନେଇଯାଇଥିଲି, ଅଦା ଟିକେ, ମିର୍ଚା ଟିକେ ନେଇକରି, ଯେନ୍ ବେସନରେ ପିଠା ନା ବନାସନ୍ କେଁ, ହଁ, ସେନ୍ତା ଏକା ବନେଇ ଦେଇଥିଲି ମୁଇଁ, ଯେନ୍ଟା କି ଚଟପଟା ବି ଲାଗୁଥିଲା ଆଉ ଜଲ୍ଦି ଜଲ୍ଦି ବି ହେଇଗଲା। ତ ଦେଖୁନ୍, ଏନ୍ତା ପିଠା ବନେଇଥିଲି ମୁଇଁ। ଆଉ ଏ ପିଠା ନି ସମସ୍ତେ ଖାଏସନ୍ ଆମର୍ ଘରେ, ତ ମୁଇଁ ଜଲ୍ଦି ଜଲ୍ଦି ହେଇଯାଏସି ବେଲେ ଏଇଟା ବନେଇ ପକାସି ମୁଇଁ। ଆଉ ତାଙ୍କୁ ସମସ୍ତଙ୍କୁ ନି କେଚପ୍ରେ ଖାଇବାର୍ ଲାଗି ଭଲ୍ ଲାଗ୍ସି, ତ ସଭେ କେଚପ୍ରେ ଖାଉଥିଲେ। ବାକି ମତେ ନି କେଚପ୍ ଫେଚପ୍ ଖାଇବାର୍ ଲାଗି ବିଲକୁଲ୍ ବି ଭଲ୍ ନାଇଁ ଲାଗେ। ତ ମୁଇଁ କାଁ କଲି ନା, ଏ ସମକୁ ଦେଇଦେଲି ଆଉ ମୋର୍ ଲାଗି ଏକ୍ସଟ୍ରା ଦୁଇ ତିନିଟା ରଖିଦେଇଥିଲି। ଦେଖୁଛେଁ ମୁଇଁ। ଆଉ ମତେ ନି ମୁଢ଼ି ସାଙ୍ଗେ ଖାଇବାର୍ ମନ୍ ଥିଲା, ତ ମୁଇଁ ମୁଢ଼ି ସାଙ୍ଗେ ଖାଉଥିଲି। ବାକି କାଁ କରବ, ଇ ଛୁଆମାନଙ୍କୁ ଦେଇଥିଲେ ବି ନି, ମୁଇଁ ଯେତେବେଲେ ଖାଏସି ନି, ଆସ୍ବେ ଆଉ ସବୁ ଝିଣ୍ଟବେ ଏନ୍ତା। ହେଥିର୍ଲାଗି ମୁଇଁ କେଭେ ବି ଡାଇନିଂ ଟେବୁଲ୍ରେ ବସିକରି ନା ଖାଏ, ସବୁବେଲେ ଏନ୍ତା ହିଁ କରସନ୍ ମାନେ, ତ ମୁଇଁ ତଲେ ବସିକରି ଖାଏସି। ଆଉ ରାତିରେ ଇଟା ବନିଥିଲା ରୁଟି। ଜଣେ କହେଲା ପରଠା ଖାଏମି, ଜଣେ କହେଲା ରୁଟି ଖାଏମି। ତାପରେ ସେ ମୋର୍ ହଜବେଣ୍ଡକେ ଟିକେ ଚାରେ ଗୁରସ୍ ଟିକେ ଖାଇବାର୍ ଲାଗି ଭଲ୍ ଲାଗ୍ସି, ତ ତାଙ୍କର୍ ଲାଗି ଗୁରସ୍ ଆନିଥିଲି। ଆଉ ଆରାଧ୍ୟା ତ ଚିକେନ୍ ହେଲେ ହିଁ ଖାଏବା, ତ ସେ ଚିକେନ୍ ଖାଉଛେ। ଆଉ ଆମର୍ ଲାଗି ନି ଆଲୁ କୋବିକେ କୁକର୍ରେ ତରକାରୀ କରିଥିଲି। ତ ଏଇଟା ଖାଇ ସାରିଲା ପରେ ଦେଖୁନ୍ ବାବୁର ମସ୍ତି, ସେ ଶୁଖା ରୁଟି ଖାଏମି କହେଲା, ତ ଶୁଖା ରୁଟି ସେ ଖାଉଛେ। ସବଜି ସାଙ୍ଗେ ବିଲକୁଲ୍ ନାଇଁ ଖାଏ କହେଲା। କେତେ ମସ୍ତି କରୁଛେ ଦେଖୁନ୍, ବଦମାସ, ଏକଦମ୍ ବଦମାସ ଛୁଆଟେ ଏଇଟା। ଏଟାକେ ସମ୍ଭାଳିଲା ବେଲେ ନି ମୋର୍ ଦିନ୍ ହେନ୍ତି ପଲେଇ ଯାଉଛେ। ତାପରେ ଖାଇ ପିଇ ସାରିଲା ପରେ ସେ ଦେଖି ପକାଲା କୁକୁର୍ ଛୁଆ ଅଛେ ଆମର୍ ଘର୍ ସାମ୍ନାରେ। ତ ସେ କୁକୁର୍ ଛୁଆ ଖେଲବାର୍ ଲାଗି ଫେର୍ ଯାଇଥିଲା। ଦେଖୁନ୍, ଏତେ ଉତ୍ପାତ ହଉଛେ ଯେ ନି ସମସ୍ତେ କହୁଛନ୍ କେନ୍ତା ଏନ୍ତା ଉତ୍ପାତ ହଉଛେ ବୋଲିକରି। ମାନେ କାହାରି ସାଙ୍ଗେ ଏନ୍ତା ମିଶବାର୍ ବି ନାଇଁ, ଲେକିନ୍ ଉତ୍ପାତଟା ବହୁତ ହେଇଯାଉଛେ। ଆଉ ତାର୍ ଉତ୍ପାତ ଦେଖିକରି ନି ଆରୁ କାଣା କହେସି କହେମି, ବାବୁକେ କେନୁ ବିକିନୁ କହେସି, କେତେ ବଦମାସି କରୁଛେ କହେସି। ତ କିଏ କିଏ ଘିନବ ବୋଇଲେ ବାବୁକେ ଘିନବ ହେଁ, ଆମେ ବିକମୁ ପରେ ଆରୁ କହୁଛେ।